କେନ ଅଛି? ହେନ ଅଛି। ଶୁଇଛେ। ତୁଇ ବି ତ ଶୁଇଥିଲୁ। ତୁଇ ବି ତ ଶୁଇଥିଲୁ ବାବୁ, ଇହାଦେ ଉଠଲୁ ଯେ। ବିଲେଇ ବି ଶୁଇଛେ। ବିଲେଇ ବି ଶୁଇଛେ। ବିଲେଇ ତ ପଲାଲା ନ ହିଆଡ଼କେ। ବିଲେଇ ପଲେଇ ଗଲା ବାବୁ। ହଁ, ହେନ ବସିଛେ। କାଁ କରୁଛୁ ହେନ? କାଣା ନାଇନ? ଫୁଲ୍ ନାନ? ହେଟା ଅଛେ ଯେ, ସେଟା ଲାଲଟା। ହେଟା ଲାଲ ଫୁଲ୍ ଅଛେ ଯେ ବାବୁ। ହେଟା ଲାଲ ଫୁଲ୍ ଅଛେ ଯେ। ଗଛ୍। ଗଛ୍ ହେଟା। ତାର୍ ଲାଞ୍ଜକେ କେନ୍ତା ହଲଉଛେ, ତାର୍ ପୁଛକେ ଦେଖ ତ। ତାର୍ ପୁଛକେ କେନ୍ତା ହଲଉଛେ ବାବୁ, ପୁଛକେ। ଡଗି ଶୁଇଛେ। ବାଟେ ଯା। ହଁ। ପିଟବୁ। ହଁ। ନି ଖୁଲି ହୁଏ। ନି ଖୁଲି ହୁଏ ବାବୁ। ଖୁଲି ନି ହୁଏ ଥେଦେ, ଡଗି ଭାଗି ଆସି। ଡଗି। ଡଗି ଭାଗି ଯାଏସି ଯେ। ଡଗି ଭାଗି ଯାଏସି ବାବୁ। ଡଗି ଭାଗି ଯାଏସି। ହଁ, ହେନ। ପାନି କେନ ଅଛେ? ନି ଚାଲବାର୍। ନି ଚାଲବାର୍। ଖୁଲି ନି ପାରୁ। ଏ ଡଗି ଦେଖି ଯା ନ କେନ୍ତା ଶୁଇଛେ, ଡଗି ଦେଖିଆ। ଡଗି କେନ୍ତା ଶୁଇଛେ ଦେଖିବୁ ଯା ତ। ଯା କହ। ପଲା ଇନୁ କହ। ଯା କହ। ଉଠ। କେନ୍ତା କରୁଛେ ବାବୁ? କାଣାକେ ହଲଉଛେ? ପୁଛକେ ହଲଉଛେ? ଚାଟି? ଚାବୁଛେ? ଉଠ କହ। ଚାବିଦେବା ପଲା। ଚାବ୍ବା। ଫିଫି? ଫିଫି ବେଲେ କାଣା? ଧରି ପାରବୁ ହେଟାକେ? ଧରି ପାରବୁ? ହେଟାକେ ଧରି ପାରବୁ? ହଁ। କେହିଁ ପଲାଲା? ନା, ହେନ? ନା, ନ। ପଲେଇ ଗଲା। ଫିଫି ପଲେଇ ଗଲା। ହେଦେ ଆସ୍ଲା ଯେ ବାବୁ, ହେଦେ ଆସ୍ଲା ଯେ। ହେଦେ, ହେଦେ ବସିଛେ ଦେଖ ତ। ହେଦେ ବସିଛେ। ଇଦେ। ହେ ପତର୍ ନ ହେଟା ଦେଖ, ବସିଛେ। ହେଦେ ବସିଛେ ଫିଫିରି। ଆଗ୍କେ ଯାନ, ହେଟା ପଡ଼ି ବସିଛେ ଦେଖ। ହେଦେ ଉଡ଼ିଗଲା। ଫିଫିରି। ସେଟା ପଲେଇଗଲା। ହେଦେ ପଲାଲା ଯେ। ତୋର୍ ପଛଆଡ଼େ, ଏ ବାବୁ, ଚାଣ୍ଟି ଅଛି, ପଲେଇ ଆ, ପଲେଇ ଆ। ଆ, ହେରେ ଚାଣ୍ଟି ମାନେ ଅଛି, ପଲେଇ ଆ। ଇଟା କେଁ ଫୁଲ୍ ଗୁଟେ ଫୁଟିଛେ ବାବୁ, ଦେଖ ତ। ଇଟା, ଇଟା।